ହାଇ ଫ୍ରେଣ୍ଡ ମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକିରି ଥିବେ। ଆମେ ବି ଭଲ୍ ହେଇକିରି ଅଛୁଁ। ଆଉ ଇଟା ଆମେ ବାହାରିଲୁଁ ମୋର୍ ମାମୁଁ ଶ୍ୱଶୁର ଘରର୍ ଗାଁକେ। ମୁଇଁ ବରପାଲିରେ ଅଛେଁ। ଆଉ ଭାବୁଛେଁ ଆଜିଠାନୁ ନା ଭିଡିଓ ରେଗୁଲାର ଯିବା ବୋଲିକିରି। ଆଉ ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ପ୍ୟାର, ଆପଣମାନଙ୍କର ସହଯୋଗ ହେବା ବେଲେ ଯିବା ଭିଡିଓଟା ଡେଲି। ତ ହେନ୍ତା କଥା ଏ। ତ କାଣା କାଣା ହେଇଛେ ରାସ୍ତାଘାଟେ ଯେ ଆସୁନ୍ ଜାନମା ଆର୍ ଭିଡିଓକେ କଣ୍ଟିନ୍ୟୁ କର୍ମା। ସରିଗଲା ବେଲେ ଆମେ ଇଟା ପେଟ୍ରୋଲ ଟାଙ୍କିନ ତେଲ୍ ଭରୁଛୁ। ଆମେ ପେଟ୍ରୋଲ ଭରିକିରି ଠିକ୍ ଯାଉଥିଲୁ, ଆରୁ କିନି ରୋଶନୀ ବହୁତ୍ କାନ୍ଦଲା କି ମୁଇଁ ସିଟ୍ରେ ବସ୍ମି ବଏଲା। ତ ଗାଡ଼ି ଛୋଟ୍ ପଡ଼ିଗଲା ବେଲେ ଶକର୍ କିନି ଫେର୍ ବାବୁକେ ଛାଡ଼ି ଯାଇଛନ୍ ଘରକେ। ଆଉ ଇଟା ମୁଇଁ ରୋଶନୀ ଆଉ ଅଛୁଁ। ରୋଶନୀକେ ଦେଖ। ଝିଅ ଅଛି। ଚିଚି ମାଗୁଛି। ଚିଚି ମାଗୁଛି। ନେ ମା। କଞ୍ଚନା ବାହାରିସି। ତ ଶେଖର୍ ନାଇଁ ଆସବାର୍ ତାଲି, ଶେଖର୍ ଆଇଲେ ଫେର୍ ଯିମୁ। ମୋର୍ ମାମୁଁ ଶ୍ୱଶୁର ଘରର୍ ଗାଁକେ ଯାଉଛୁଁ। ଇଟା ହଉଛେ ବଡ଼କେନାଲ୍, ଆଉ ଇ ବାଟୁ ବାଟୁ ଏକା ଆମର୍ ଗାଁ ପଡ଼୍ସି, କେନାଲେ କେନାଲେ। ଆଗଲି ତ ଇଟା ମାଟି ରାସ୍ତା ଥିଲା, ଇହାଦେ ପିଚୁ ରାସ୍ତା କରିଦେଇଛେ। ବର୍ଷା ଦିନ ହେଲେ ବହୁତ ଅସୁବିଧା ହଉଥିଲା ଯିବାର ଆଇବାରଟା। ଇହାଦେ ତ ଇଟା ଆମର୍ ଶାଗୁଆ ଶାଗୁଆ ମାସ୍ ଚାଲିଛେ, ଯେନ୍ତା କି ଗ୍ରୀନ୍ ଗ୍ରୀନ୍, ଆଉ ଯେନ୍ ଆଡ଼େ ବି ଦେଖବ ନା, ପୁରା ଗ୍ରୀନ୍ ଗ୍ରୀନ୍ ଗଛ୍ ଖୁଟ୍ ଲତା ସବୁ ସୁନ୍ଦର୍ ଦିଶୁଛେ। ଆଉ ଇ ଗାଁ ମାନକେ ଯଦି ଆସବ ନା, ଇ ସବୁ ଜିନିଷ ଦେଖବାର୍ କେ ନା ମତେ ବହୁତ ଭଲ୍ ଲାଗ୍ସି। ଯାହାକେ ଭଲ୍ ଲାଗୁ କି ନାଇଁ ଲାଗୁ, ମତେ ହିଁ ଭଲ୍ ଲାଗ୍ସି। ତ ଆମେ ବର୍ଷକ ଥରେ ମୋର୍ ମାମୁଁ ଶ୍ୱଶୁର ଘର୍ ଆଡ଼େ ସିଓର ଆଏସୁ। ଇ ଜାଗାଟା ମତେ ବହୁତ ବଢ଼ିଆ ଲାଗ୍ସି, କେତନି ଭଲ୍ ଲାଗ୍ସି। ହାଏ ଲାଗ୍ସି କି ନି କହ ତ, ଗଛ ତରାନ ଅଛି, ଖରା ମାସେ ଯଦି ଆସବ ବେଲେ ହାଏ ଲାଗ୍ସି, ଠିଆ ଉଠବ ବେଲେ। ହେଲା, ଦେଖ, ଇଆଡ଼େ ପୁରା ଖେତ୍ ଖୋଲା ଅଛେ, ଦେଖ କେତନି ସୁନ୍ଦର। ଆଉ ଇଆଡ଼େ କେନାଲ, ଇଟା ହଉଛେ ଆମର୍ ଗାଁର ରାସ୍ତା। ଆମେ ଫିଲହାଲ ବାହାରିଲୁ ଇଟା ଆମର୍ ଗାଁ ବାଟୁ, ଯେନ୍ଟା କି ମୋର୍ ଶାଶ୍ ଘରର୍ ଗାଁ ହଉଛେ ରେଟାମୁଡ଼ା, ଆର୍ ମୋର୍ ମାମୁଁ ଶ୍ୱଶୁର ଘରର୍ ଗାଁ ହଉଛେ ଛିତକେଲ ବନ୍ଦଲି। ଆଉ ଦେଖ କେତେ ସୁନ୍ଦର ଭଲ୍ ଲାଗୁଛେ। ଏ ବାବୁ, ଧୀରେ ଧୀରେ ଗାଡ଼ି ଚଲା। ହାଡ଼େ ବି କେନା ହେଇଛେ। ଏଇଟା ଜୋର ତଲେ ଅଛେ ନଦୀ। ଇ ଜାଗାରେ ନା ଆପଣମାନକେ କିନି ଆଉ ଗୁଟେ କଥା ମୁଇଁ କହେମି, ଯେନ୍ଟା କି ଆମେ ଶୁନବାର୍ କେ ପାଇଥିଲୁ, ଆର୍ ଯଦି ରାତି ବିକାଲି ଯଦି ଏକଲା ଯଦି ଯିବ ହେଲେ ନା, ଇନୁ ଲୁଟ୍ପାଟ୍ ହଉଛେ କହୁଥିଲେ, ଆଉ ଚୋର୍ ହାର୍ ଯାଉଥିଲା। ତ ମତେ ନା ଇ ସବୁ ଶୁନିକିରି ନା ଇ ବାଟୁ ଯିବାର୍ ଆବାର୍ କେ ବହୁତ ଡର୍ ଲାଗୁଥିଲା। ଆର୍ ଏନ୍ତା କି ଖରା ମାସେ ହି ଆସ୍ଲେ ବେଶୀ ଡର୍ ଲାଗେ। ତ ମୁଇଁ ସବୁବେଲେ ଶେଖର୍ କେ କହେ, ଆଉ ଯଦି ଯିମା ହେଲେ କିନି ବେଲ୍ ଥନ୍ ଥନ୍ ପଲେଇ ଆସ୍ମା କହୁଁ। ଆର୍ ଆମେ କେନ୍ସି ଦିନ କେଭେ ବି ନାଇଁ ରହି, ବେଲ୍ ଥନ୍ ଥନ୍ ଆମେ କିନି ବରପାଲିକେ ପଲେଇ ଆଏସୁଁ। ବରପାଲିନୁ ଇ ମୋର୍ ମାମୁଁ ଶ୍ୱଶୁର ଘରର୍ ଗାଁ ବେଶୀ ନେଇ, ଅଧା ଘଣ୍ଟା ରାସ୍ତା ଏ। ତ ଇଟା ଟ୍ରାଫିକ୍ ଗେଟ୍ ଏ, ତ ମୁଇଁ ଭିଡିଓ ଟିକେ ଦେଖେଇ ଦଉଛେଁ ଆପଣମାନକେ। ତ ଫାଇନାଲି ଆସ ଦେଖମା, ପହଞ୍ଚି ଆସ୍ଲୁ। ତ ଇଟା ଆମେ ପହଞ୍ଚି ଆସ୍ଲୁ ଭଟିଗାଁ, ଇଟା ଭଟିଗାଁ ନା? ଭଟିଗାଁ। ଆଉ ଫିଲହାଲ ଆମେ ଗୁଟେ ହୋଟେଲ କାଁ ବୋଲସନ୍ କି ଇଟା? ଇଟା ହୋଟେଲ ଠାନେ ଇଟା ଅଛୁଁ, ଦେଖ। ଆଉ ମୋର୍ ଦିଅର୍ ବିଲ ଇଟା ଅଛନ୍। ଖୁସ୍ ରହ, ଖୁସ୍ ରହ। ରୋଶନୀକେ ଦେଖ। ଗାଁକେ ଆସ୍ଲେ ଇ ଜିନିଷ ଦେଖବାର୍ କେ ମିଲସି, ହେଥିର୍ ଲାଗି ଭଲ୍ ଲାଗ୍ସି। ଏ ଦେଖୁନ୍, ଇଆଡ଼େ ପାଖେ ଯେ ମୁଇଁ ଫୋନ୍ ପକେଇଥିଲି। ଆମେ ଏନ୍ତା ଟାଇମ୍କେ ପହଞ୍ଚିଲୁ, ଯେନ୍ ଟାଇମ୍କେ ନା ଘରେ କେହି ବି ନାଇନ, ଆଉ ଗାଁ ଗହଲି ଏ, ମୋର୍ ମାଇଁ ଶାଶ୍ ମାନେ କିନି ପହ୍ଲା ରୁହି ଯାଇଛନ୍। ତ ଆମେ ଇଟା ଆସିକିରି ବସିଛୁଁ। ଶେଖର୍ ହାଇ ମାରୁଛନ୍ ଯେ ମୁଇଁ ଇଟା ହସୁଛେଁ କେତେଟେ। ଦେଖ, ଇଟା ଶାଢ଼ୀ ବୁନୁଛନ୍ ମୋର୍ ଭାଇ। ଇ ଶାଢ଼ୀ ନା କାଣା ଗୋ? ଥାନ୍ ବୋଲସନ୍ ଭାଇ, ସମ୍ବଲପୁରୀ ଡିଜାଇନ ବୋଲସନ୍। ଥାନ୍? ଥାନ୍ ଏଇଟା। ଓହୋ। ଇଟା ମାନେ ସବୁ ନିଜେ ସେଟିଂ କରବାର୍ ପଡ଼ସି କେଁ? ଇଟା ମାନେ? ହଁ, ସବୁ ନିଜେ ସେଟିଂ। ତମର ପରେ ଭିଡିଓ, ତମର କାଣା ଗୋଟେ ବନେଇ ଦିଅ। ହଁ, ଏଇଟା କାଁ ବୋଇଲ? ଆସ୍ବା ବୋ ଦିଅ ମାନେ। ଇଟା ମୋର୍ ଦିଅର୍ ଇଟା ଶାଢ଼ୀ ବୁନୁଛନ୍, ଦେଖ। ଇଟା ମାନେ କାଣା କହେସନ୍ ବାବୁ ଇଟା? ଏ ନଲି ଏ। ନଲି କହେସନ୍ ଇଟା। ଆର୍ ଇ ଶାଢ଼ୀର ତାର୍ ମୁହଁ ଇଟା ବନବା। ଏଇଠି। ଦେଖ ଫ୍ରେଣ୍ଡ ମାନେ, ଇଟା ମୋର୍ ଦିଅର୍ ଶାଢ଼ୀ ବୁନୁଛନ୍, ସମ୍ବଲପୁରୀ ଶାଢ଼ୀ। ହାଏ କହିଦିଅ। ହାଏ। ଲାଇଟ୍ ଫକ୍ସର ଲାଗି। ଲାଇଟ୍ ଫକ୍ସ ଲାଗି। ତମେ ଆନବୁ କି ନି ତୁଇ? ଦା କେ ହଲା ହୋ। ଆମେ ଇଆଡ଼େ ଡ୍ୟୁଟି ସେଟା କରୁଥିବା। ଆରାମ ସେ, ହଁ। କେତେ ଟଙ୍କା ପଡୁଛି? 20-25। ଖାଇ ଖୁଆ ସାଇଲି ଆରୁ କାଣା କର୍ମି କହେଲି, ତ ସମସ୍ତେ ତ ପହ୍ଲା ରୁହି ଯାଇଛନ୍, ତ ମୁଇଁ ଆସ୍ଲି ମୋର୍ ଦିଅର୍ର ପାଖ୍କେ, ଯେନ୍ଟା କି ସମ୍ବଲପୁରୀ ଶାଢ଼ୀ ବୁନୁଛନ୍। ତ ତାକର୍ ସାଙ୍ଗେ ଇଟା କଥାବାର୍ତ୍ତା ହେଇ ହେଇ ଭିଡିଓ ବି ସୁଟ୍ କରି ଦଉଛେଁ, ଖାସ୍ କରି ଆପଣମାନଙ୍କର୍ ଲାଗି ଦେଖବେ ବୋଲିକିରି। ଆଉ ଯାହାକେ ଭଲ୍ ବି ଲାଗ୍ବା କିନି ଆସିକିରି କଣ୍ଟାକ୍ଟ କରି ନମ୍ବର ବି ଦେଇଦେବେ। ଛିପକେଲ୍ ମଣ୍ଡଲି ଗାଁ ଆସିକିରି ନେଇଯିବ ଶାଢ଼ୀ ମାନେ, ବଢ଼ିଆ ବଢ଼ିଆ ଶାଢ଼ୀ ମାନେ ତମର ନାଇଁ? ହଁ। ଆରୁ ଇ ଶାଢ଼ୀ ନାଁ କାଣା ଗୋ ବାବୁ, କହିଦେ। ଇଟା ଥାନ୍ ଏ। ଇ ଶାଢ଼ୀ ନାଁ ହଉଛେ ଥାନ୍। ଭାଇ, ସମ୍ବଲପୁର ଡିଜାଇନର ତାର ଢାଞ୍ଚା ଏ। ସମ୍ବଲପୁରୀ ଡିଜାଇନର ଢାଞ୍ଚା ଉପରେ ଶାଢ଼ୀ। ତ ବଢ଼ିଆ ଲାଗୁଛି। ଭାଇ, ସମ୍ବଲପୁରୀ ଆରୁ ନାଇଁ, ବାକି ତାର ଗୁଟେ ଏଇଟେ କପି ଜେରକ୍ସ ବାଗି ଛୋଟିଆ। ହଁ, ଇହାଦେ ଯେନ୍ତା ଚାଲୁଛେ ନା ବିନା ଧଡ଼ିର ନା, ବଢ଼ିଆ ଲାଗୁଛେ। ଆରୁ ନାଇଁ, ଡୁବି ଇନ। ଇଦି ବ୍ଲାଉଜ ପିସ୍ ବୋଲେ ବାହାରିବା ନା? ବ୍ଲାଉଜ ପିସ୍, ହଁ। ବ୍ଲାଉଜ ପିସ୍ ବାହାରିବା ଆଉ ରେଡିମେଡ୍ କଲା ବ୍ଲାଉଜରେ ବି ପିନ୍ଧିଲେ ଚଲବା। ଆଜିକାଲି ତ ଆମର ସମ୍ବଲପୁରୀ ସବୁଆଡ଼େ ଚାଲୁଛେ। ଆଜିରର୍ ଦିନ୍ଟେ ଏନ୍ତା ଥିଲା ଆମର୍ ଲାଗି, ବହୁତ ଖୁସି ଲାଗଲା, ବହୁତ ଖୁସି ଲାଗଲା। ତ ଇଟା ଆମେ ଭେଟ୍ ଘାଟ୍ ପଡ଼ିକିରି, ଖାଇ ପିଇକିରି, ସବୁ ଜିନିଷ ଦେଖି ଚାହିକିରି ଫେର୍ ଘାଏ ଫିରି ଆସ୍ଲୁ ବରପାଲିକେ। ତ ସନ୍ଧ୍ୟାର୍ 6ଟା ବାଜି ଗଲାନ। ଆଉ ଏବେ ରୋଶନୀ କହୁଛେ, ବାପା ଚଉଲ୍ ବରା ଖାଏମି କହୁଛେ। ତ ବରପାଲିର ଫେମସ୍ ହୋଟେଲ୍ ଯେନ୍ଟା କି ଆଗ ଥିଲା ମକ୍ସର ହୋଟେଲ୍। ତ ଆମେ ଫିଲହାଲ୍ ମକ୍ସର ହୋଟେଲ୍କେ ଇହାଦେ ଢୁକ୍ମୁ ଆର୍ ଚଉଲ୍ ବରା ଖାଏମୁ, ବହୁତ ବଢ଼ିଆ ଲାଗ୍ବା। ଆପଣମାନେ ବି ଆସୁନ୍ ମକ୍ସର ହୋଟେଲ୍କେ, ଚଉଲ୍ ବରା ଖାଇକିରି ଯାଉନ୍। ଆଉ ଯଦି ଭଲ୍ ଲାଗ୍ବା ବେଲେ କମେଣ୍ଟ କରୁନ୍। ଆଉ ଦେଖ, ଫାଇନାଲି ସତେ ଆମେ ପହଞ୍ଚି ଗଲୁ। ଆଜିର ଭିଡିଓ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରବେ ଆର୍ କହେବେ। ଏତ୍କି ଥି ରହିଲି, ବାଏ। ତ ଇଟା ଆମେ ପଶଲୁ ମକ୍ସର ହୋଟେଲ୍ ଆର୍ ଇଟା ଚଉଲ୍ ବରା ଖାଉଛୁଁ। ବରା ନାଇଁ, ଇଟା ତ ଚଉଲ୍ ବରା।